ଆପଣମାନକୁ ଅନୁରୋଧ କରି କହୁଛେଁ ଯେ ସରସ୍ୱତୀ, ଲକ୍ଷ୍ମୀ, ଧର୍ମ, କର୍ମ, ଇ ଚାରି ଲୋକ ଘିଚା ଟନା ହେଇକରି ଭଗବାନଙ୍କର୍ ନ ବାତ୍ କରୁଛନ୍। କିଏ ବଡ଼ ଆର୍ କିଏ ସାନ ଯେ ଇ କଥା ନିକେ ମୁଇଁ କହୁଛେଁ। ଆପଣମାନେ ଶୁନ ଯେ ଗୁଟେ ରଜାର ପୁଅ ଆର୍ ମନ୍ତ୍ରୀର ପୁଅ, ଇ ଦୁଇ ଲୋକ ପାଠ ପଢ଼ି ଗଲେ ସ୍କୁଲକେ। ପାଠ ପଢ଼ି ଯେତେବେଲେ ଗଲେ, ପାଠ ପଢ଼ଲେ, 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 18-19 ବରଷ ଲେଖାନ୍ ଯେତେବେଲେ ପଢ଼ଲେ, ମନ୍ତ୍ରୀର ପୁଅ ଗୁଟେ କଲେକ୍ଟର କାମଟେ ପାଇଗଲା, ଆର୍ ରଜାର ପୁଅ ନି ପାଏଲା। ରଜାର ପୁଅ ଯେତେବେଲେ ନି ପାଏଲା, ରଜା ଆରୁ ମନ୍ତ୍ରୀ ବସଲେ, ଆର୍ ଦେଖ ତ, ତମେ ମୋର୍ ଚାକରି, ତମର୍ ପୁଅ କଲେକ୍ଟର କାମଟେ ପାଇଗଲା, ଆର୍ ମୋର୍ ପୁଅ ପାଠ ପଢ଼େ ପଢ଼େ ମଲି, ଆରୁ କାମ ଧାମ ନି ପାଏଲା, ମହା ମୁସ୍କିଲ ହେଲା। ଆରୁ ଦୁଇ ଲୋକ କଥାବାର୍ତ୍ତା ହେଲେ, ଆରୁ ରଜା ମୁହଁକେ ଫେସକେ ଦେଲା, ମନ୍ତ୍ରୀ ଉସତ ହେଲା। ଉସତ ଯେତେବେଲେ ହେଲା, ଦିନା ତିନି ଚାରି ଗଲା କି ଦୁଇ ବାପ ଠୁକା ଠୁକି ହେଲେ ରଜା ଆରୁ ତାର। ଆରେ ଶଲାର ବେଡ଼ା, ତୁଇ ଯେତେ ପାଠ ପଢ଼ଲେ ବି ତ ବେକାର ହେଇଗଲା। ମନ୍ତ୍ରୀର ପୁଅ ଯଦି ବି କଲେକ୍ଟର କାମଟେ ପାଏଲା, ତତେ ପଢ଼େ ପଢ଼େ ବେକାର ହେଇଗଲା, ମୋର୍ ଘରକେ ବୁଡ଼େଇ ଦେଲୁ। ଆର୍ ତୁଇ ଫେର୍ ଯେତେ ଉଡ଼ାନ ବାଜ୍ ମାନେ କରୁଛୁ, ମୁଇଁ କେନ୍ତା କରି ଚଲି ପାରମି? ଦୁଇ ବାପୁ ଯେତେବେଲେ ଗାଲି ଝଗଡ଼ ଲାଗଲେ, ରଜାର ପୁଅ କରିଆ ଖଣ୍ଡେ ଧଇଲା ଆରୁ ଯା ଶଲା ତୋର୍ ଘରେ ନି ରହ ବଏଲା ଆରୁ ଭାଗଲା। ଗଲା ଯେ, ଗଲା ଯେ, ଗଲା ଯେ, ଗଲା ଯେ, ତାର୍ ଦେଶ୍ ଡେଗି ଗଲା। ଆମର୍ ବଲାଙ୍ଗୀର ନୁ ଯେନ୍ତା ସମ୍ବଲପୁର ପଡ଼ସି, ପଲେଇ ଗଲା, ଆର୍ ଗୁଟେ ପିଢ଼ାନ ବସଲା। ଗୁଟେ ପିଢ଼ାନ ଯେତେବେଲେ ବସଲା, ଇତାର୍ ପେଟ୍ ଅଣ୍ଟା ଜଲି ଯାଉଛେ ଭୁକେ, ଜୀବନ ଛାଡ଼ି ଯାଉଛେ। ଗୁଟେ ବୁଢ଼ୀଟେ ବାହାରିଲା, "ଆଗୋ ମା, ମୋର୍ ପେଟ୍ ଜଲେ ଯାଉଛେ ଗୋ ମା, ଭାତ୍ ଏତ୍କି ଦେତୁ ବଏଲେ ଖାଏତି।" "ହଁ ପୁତା, ହଁ, ଇନ ବସିତା, ମୁଇଁ ଏନ୍ ଦଉଛେ, ବସି।" ଘରକେ ସମି ଗଲା ମାନେ ସେ ବୁଢ଼ୀ ନି ବାହାରିଲା। ବୁଢ଼ୀ ଯେତେବେଲେ ନି ବାହାରିଲା, ଏ ଯେ ଲୋକ୍ ଗୁଟେ ସିଆଡ଼ୁ ଆଏଲା ବୁଢ଼ା, "ଆଗୋ ବାପା, ମୁଇଁ ଭୁକେ ଛଟକି ଯାଉଛେଁ ରେ ବୁଆ, ଭାତ୍ ଗୁଡ଼ା ଦେ ତ।" "ହଁ, ହଁ, ହଁ, ମୁଇଁ ଭାତ୍ ଦିଟା ପଠେଇ ଦଉଛେଁ, ଇନ ବସିତା।" ଘରକେ ଗଲା ବେଲକେ ଭାତ୍ ଭୁତି ନାଇଁ ନ, ସେ ବି ତୁମ୍ ପଡ଼ିଗଲା। ଯେନ୍ତା ତୁମ୍ ପଡ଼ିଗଲା କି ପିଢ଼ା ଥି ଶୁଇଛେ, ଉଆଁସ ରାଏତ୍ ଆଏ, ରାତିର୍ 12 ଯେତେବେଲେ ହେଇଗଲା, ଚୋର୍ ଚାରିଟା ସେ ଗାଁକେ ଗଲେ। ଚୋର୍ ଚାରିଟା ଗଲେ ଯେ ଗୁଟେ ଘରକେ ସମି ଗଲେ ଗୁଟେ ସୁଲକିଟାକେ, ଆର୍ ଖୁରି ଗିନା ଜୁଗରାଲେ, ଆରୁ ମେଲଛା ଦୁଇ ପଟ ଧରିଥ, ଆରୁ ଅଉଛନ୍। ଅଉଛନ୍ କି ମେଲଛା ଯେତେବେଲେ ଧରିକିରି ଅଉଛନ୍, ମେଲଛା ମେକା କା କା କରି ଦେଲା ଗଗେଇ। ମେଲଛା ଗଗେଇ ଦେଲା କି ସେ ଘରର୍ ଲୁକେ ଉଠି ପକାଲେ, ଚୋର୍, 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 ଚୋର୍ ଯେତେବେଲେ ବୋଇଲେ, ସିଆଡ଼ୁ ଖେଦି ଆନଲେ କି ରଜାର ପୁଅ ଯେନ୍ ପିଢ଼ା ଥି ଶୁଇଛେ, ସେଠାନେ ଦେଲେ ସେ ବୁଚକାକେ ପକେଇ। ପିଢ଼ାନ ରଖିଦନ୍ ଯେ ନି ବେଟି ପାରଲେ ନା ନଦି ଦେଲେ। ଦେଖିଦେଲେ, ଲେଟ୍ ମେଟ୍ ଦେଲେ କି ଶୁଇଛେ ରଜା। ଇଟା ସେ ଚୋର୍ ବୋଇଲେ ଆରୁ ତ ଦେଲେ ନ ଲଦି ସେ ସେତି। ଯେତେବେଲେ ପିଟି ଦେଲେ ରଜାର ପୁଅ ଇଆଡ଼ୁ ସିଆଡ଼ୁ ଭୁକେ ମରିଛେ, ଇଆଡ଼ୁ ତାର୍ ବୁଆ ଗେଲ୍ ଦେଇଛେ, ତାର୍ ଜୀବନ ଛାଡ଼ି ଯାଉଛେ, ଜୀବନ ପଳେଇ ଯିବାର ବେଲେ ପଛଆଡ଼େ ବାନ୍ଧି ଦେଲେ। ଆର୍ ଯେ ଆଇଲେ ବାଡ଼େ, ଯେ ଆଇଲେ ବାଡ଼େ, ପିଟି ପିଟି ନିକେ ତାକେ ଥାନାକେ ନେଇକି ଢୁକେଇ ଦେଲେ। ଥାନାକେ ଯେତେବେଲେ ଢୁକେଇ ଦେଲେ, ଥାନା ଥି ନି ରହେଲା। ଲକ୍ଷ୍ମୀ, ସରସ୍ୱତୀ, ଧର୍ମ ଆର୍ କର୍ମ, ଏଇ ଦୁଇ ଲୋକ ବାଦି ଲାଗିଛନ୍। ଲକ୍ଷ୍ମୀ ବୋଲଛେ, ପୃଥିବୀରେ ମୋର୍ ନୁ କିଏ ବଡ଼ ନାଇଁ। ମୁଇଁ 56 କୋଟି ଜୀବକୁ ପରି ଚଲଉଛେଁ, ଭଲ୍ ଭାବେ ଖାଇବାର୍ ପିଇବାର୍କେ ଦଉଛେଁ, ଆନନ୍ଦ ଭାବେ ମତେ ପୂଜା ବିଧି କରୁଛନ୍ ବୋଲେ ଲକ୍ଷ୍ମୀ ମୋର୍ ଠୁ କିଏ ବଡ଼ ନାଇଁ। ସରସ୍ୱତୀ ବୋଲଛେ, ମୁଇଁ ସମକରର୍ କଣ୍ଠେ ବସୁଛେଁ, ସମକୁ ମନ୍ତ୍ର ଯନ୍ତ୍ର ଦଉଛେଁ, ଯାର୍ କଣ୍ଠେ ମୁଇଁ ବସୁଛେଁ, ସବେ ବଡ଼ ଲୋକ୍ ହେଇପାରୁଛନ୍, ମତେ ଦେଶ ଯାଇକରି ପୂଜା କରୁଛନ୍। ଧର୍ମ ବୋଲଛେ, ମୁଇଁ ନ୍ୟାୟ ଅନ୍ୟାୟ ସବୁ ବାଛୁଛେଁ, ଆରୁ ମତେ ପୃଥିବୀରେ ଧର୍ମ ବୋଲି ସବେ ମାନୁଛନ୍ ବୋଲୁଛେ। କର୍ମକେ କିଏ ନି ପଚରାବା। କର୍ମ ବୋଲଛେ, ମୁଇଁ ଯାର୍ କର୍ମେ ଲେଖିଦେଇଛେଁ, ସେ ବଡ଼ା ବୋଲଛେ। ଚାରି ଲୁକର୍ ଘିଚା ଟନା ହେଇକରି ଗଲେ ମାଜିଷ୍ଟ୍ରେଟ୍ ନ ଅର୍ଜି ପକାଲେ ରଜା ନ। ରଜାନ ଯେତେବେଲେ ଅର୍ଜି ପକାଲେ, ଆମେ ଚାରିଟା ନି ପଟବା, ଏ କୋର୍ଟରେ ତୁମେ ଯେନ୍ଟା ବିଚାର କରବ, କିଏ ବଡ଼ ଯେ ତୁମେ ରାୟ ଦିଅ ବୋଲି ସେ ରଜାନ ପକାଲେ କାଗଜ। ରଜା ଆଏଲା, ଚାରି ଲୁକର ଫିଲ୍ମ ଦେଖଲା, ଆର୍ ଚାରି ଲୁକର କେସ୍ ଦେଇଛେ। ରଜା ଭାବଲା ମନ୍ତ୍ରୀକେ ଡକେଇ କରି, ଇଟା କାଁ ବିଚାର କରବା ମନ୍ତ୍ରୀ? ଲକ୍ଷ୍ମୀଟା ବାହାର କରିଦେଲା ଯେ ଲକ୍ଷ୍ମୀକେ ଯଦି ବଡ଼ ବଏଲେ ସରସ୍ୱତୀର ମନ ଦୁଃଖ ହେବା, ସରସ୍ୱତୀକେ ବଡ଼ କଲେ ଧର୍ମର ମନ ବଡ଼ ହେବା, ଦୁଃଖ ହେବା, ଧର୍ମକେ ବଡ଼ କଲେ କର୍ମର ମନ ଦୁଃଖ ହେବା। ଇ ଚାରି ଲୁକର ବିଚାର ତ ଆମର ଗୁଲୁମ ହେଇଯାଉଛେ, କେନ୍ତା କର୍ମା କହ? ନାଇଁ, ଇଟା ଯେ ବିଚାର କରି ପାରବା, ତାହାକେ ରଜା କର୍ମା। ଫାଲେ ଦେଇଦେମା ପଛେ। ଆର୍ ତୁଇ ଲୋକ୍ ନୁରୁ ହେଲେ ଇଟା ମନ୍ତ୍ରୀକେ। ଆର୍ ତାହାକୁ 3 ମାସର ତାରିଖକେ ଦେଇକରି ବଠେଇ ଦେଲେ। 3 ମାସର ଅମକା ତାରିଖରେ ତମେ ଆଏବ, ଏଦିନର ଫେଣ୍ଡେଲ କର୍ମା ବୋଲି ସେମାନେ ପଠାଲେ। ସେମାନେ ଭାଗଲେ, 3 ମାସର ପରେ ଆଏବେ ତାରିଖକେ। ମନ୍ତ୍ରୀ ନୁରୁଛେ, ଖୁଜୁଛେ, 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 କାଥି ଲାଗି ଖୁଜୁଛେ, ଖୁଜୁଛେ, ଖୁଜୁଛେ। ଚପରାସି ମାନେ କଥା ହଉଛନ୍। ଗୁଟେ କେସ୍ ରଜା ନି ପଟେ ପାରବାର୍ ଯେ ଗୁଲୁମ ହେଇଯାଉଛେ। କାଏଁ କେସ୍? ସରସ୍ୱତୀ, ଲକ୍ଷ୍ମୀ ଆର୍ ଧର୍ମ ଆର୍ କର୍ମ, ଇ ଚାରି ଲୁକ ଘିଚା ଟନା ହଉଛେ। କାହାକେ ବଡ଼ କର୍ମି ବୋଲି ମନ୍ତ୍ରୀ ନୁରୁଛେ ଯେ ନି ପାଏବା, ସେଟା କିଏ ଫେଣ୍ଡେଲ କରବା ଯେ କହି ନି ହୁଏ ବୁଲଛନ୍ ବୋଲକେ। ସେ ଜେହେଲିଆ ଶୁନୁଛେ ରଜାର ପୁଅଟା। କାଁ ହେଲା ହୋ, କାଁ ହେଲା? ଏନ୍ତା ଏନ୍ତା ବିଷୟ ହେଇଯାଇଛେ ହୋ, ରଜା ଗୁଲୁମ ହେଇଯାଉଛେ, ସେ ଫେଣ୍ଡେଲ କରି ନି ପାରବାର୍। କାଁ ଫେଣ୍ଡେଲଟେ କହ ତ। ଲକ୍ଷ୍ମୀ ବୁଲଛେ ମୁଇଁ ବଡ଼, ସରସ୍ୱତୀ ବୁଲଛେ ମୁଇଁ ବଡ଼, ଧର୍ମ ବୁଲଛେ ମୁଇଁ ବଡ଼, କର୍ମ ବୁଲଛେ ମୁଇଁ ବଡ଼। କାହାକେ ବଡ଼ କରିଦେଲେ ମୋର୍ ମନ ଦୁଃଖ ହେବା ବୋଲି ସେ ବିଚାର ନି କରବା। ଇଟା ନୁରୁଛେ, ଦେଶ ଫାଲେ ଦେବା, ତାର୍ ଝିକେ ବିହା କରିଦେବା। ଖୁବ୍ ସାମାନ୍ୟ କଥା ଗୁଟେକେ ରଜା ଫେଣ୍ଡେଲ ନି କରି ପାରବା, ମତେ ଛାଡ଼ି ଦେତା, ମୁଇଁ ଫେଣ୍ଡେଲ କରିଦେମି ବୋଲି ସେ ଜେହେଲିଆ କହେଲା। ହଁ, କହେବୁ ତୁଇ ଫେଣ୍ଡେଲ କରିଦେବୁ? ହଁ, ମୁଇଁ ଫେଣ୍ଡେଲ କରିଦେମି। ଠିକ୍ ଅଛେ ବଏଲା। ଚପରାସି ମାନେ ମନ୍ତ୍ରୀକେ କହେଲେ, ମନ୍ତ୍ରୀ ଗଲା, ରଜାକେ କହେଲେ, ଆର୍ ଚିନ୍ତା ନି କରନ, ଇ ତାକର କେସ୍ ଫେଣ୍ଡେଲ କରବାର୍କେ ଆମର ଜେଲ୍ ଭିତରେ ଗୁଟେ ଅଛେ, ସେ କରବା। ହଁ, ଜେଲ୍ ଭିତରେ ଅଛେ, ହଁ, ଚିନ୍ତା ନି କର, ମୁଇଁ ଫେଣ୍ଡେଲ କରମି ବୋଲିକିରି କହୁଛେ। 3 ମାସ, 18 ତାରିଖ ହେଇଗଲା, ଲକ୍ଷ୍ମୀ, ସରସ୍ୱତୀ, ଧର୍ମ, କର୍ମ ଆସିଗଲେ। ଆର୍ ସେ ଉକିଲ ମାନେ ଯାର୍ ଯାର୍ ଉକିଲ ସେ ରହିକରି କହେଲେ। ଆଏଲା, ମନ୍ତ୍ରୀ ଗଲେ, ଜେଲ୍ ଭିତରୁ ତାହାକେ ଆନି ପକାଲେ, ଆର୍ ସେନ ଠିଆ କଲେ। ରଜା ବଇଛେ ସିଂହାସନ। ଜେହଲିଆକେ ବୋଇଲେ, ବାବୁ, ଇଟା ଫେଣ୍ଡେଲ କର। ଫେଣ୍ଡେଲ ଏନ୍ତା କରି କରି ହେବା କେଁ? ଖୁଡ଼ଖୁଡ଼ିଆରୁ ଫେଣ୍ଡେଲ କଲେ ତ କେତେ ନି କେତେ କରିଦେତେ ନ। ସିଂହାସନ ନି ହେଲେ ଫେଣ୍ଡେଲ ହେବା? ରଜା ଉତରି ଆଏଲା ବସ ସିଂହାସନ। ଫେଣ୍ଡେଲ କର ବାବୁ। ରାଜମୁକୁଟ ନି ହେଲେ କେନ୍ତା କରି ଫେଣ୍ଡେଲ ହେବା? ମୁକୁଟ ଖୁଲିଦେଲା, ଲଗେଇଦେଲା। ଫେଣ୍ଡେଲ କର। ହଁ, ଫେଣ୍ଡେଲ କରମି ଇହାଦେ। ଭଡ଼ାକ, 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 ଭଡ଼ାକ ଫାଡ଼ିଦେଲା କାଗଜ ପତ୍ର ଚାରି ଲୋକରଟା। ଆର୍ ସରସ୍ୱତୀ କିଏ ଯେ ଆସ, ସରସ୍ୱତୀ ଉସତ ହେଇକରି କହୁଛେ, ମତେ ଇଟା ମୋର୍ ନାଁ ଆଘୋ ପଡ଼ଲା ବୋଲି। କହୁଛେ କି ସରସ୍ୱତୀ, ତୋର୍ ନାଁ କାଣା? ସରସ୍ୱତୀ। ତୋର୍ କାମ କାଣା କହ? ନବଖଣ୍ଡ ପୃଥିବୀରେ ସବୁ ବିଦ୍ୟା ଶାସ୍ତ୍ର ପାଠ ପୁଥି ଦେଇକରି ମୁଇଁ ଲୋକକୁ ସବୁ ବଡ଼ କରିଦେଉଛି। ମୋର୍ କାମ ହେଟା। ହଁ, ତୁଇ ବଡ଼ କରୁଛୁ, ପୃଥିବୀରେ ତୁଇ ବଡ଼ ବୋଲି ଭାବୁଛୁ। ହଁ, ମୁଇଁ ବଡ଼, ମୋର୍ ନୁ ଆର୍ କିଏ ନାଇଁ। ହେଟା ନି ହେଇପାରେ ବାବୁ। ମୁଇଁ ଆର୍ ରଜାର ପୁଅ, ମୁଇଁ ରଜାର ପୁଅଟିଏ, ଗୁଟେ ମନ୍ତ୍ରୀ ପୁଅ ସାଙ୍ଗେ ପାଠ ପଢୁଥିନୁ। ସେ କଲେକ୍ଟର କାମ ପାଇଗଲା, ଆର୍ ମୁଇଁ ନି ପାଏଲି ଯେ ମତେ କେନ୍ତା ସେ ତୁଇ ନି ଦେଇ ପାରଲୁ? ଆର୍ ମୋର୍ ବୁଆ ଖେଦଲା ଯେ ମୁଇଁ ଜୀବନ ଧରିକିରି ପଲେଇ ଆସିଲି, ମୋର୍ ଜୀବନ ଭାଗି ଯାଇଥିଲା। ତୁଇ କେଁ ବଡ଼ ହେବୁ, ପଲା। ପଢ଼ିଥିଲୁ କି ନି ପଢ଼ି? କାଁ କରବା ସରସ୍ୱତୀ, ସତ୍ କଥା ହେ, ଛାଡ଼। ହେଇଗଲା। ହଁ, ପଲା। ହଁ, ଲକ୍ଷ୍ମୀ କିଏ ଯେ ଆସ। ତୋର୍ ନାଁ କାଣା? ମୋର୍ ନାଁ ଲକ୍ଷ୍ମୀ। ତୋର୍ କାମ କାଣା କହ? 56 କୋଟି ଜୀବ, କିଏ ଖାଏଲା, କିଏ ପିଇଲା, କିଏ ନି ଖାଏଲା, ମୁଇଁ ସମାନ ଭାବେ ପରିନାପସି। ଆର୍ ସମକରର୍ ଆତ୍ମାକେ ମୁଇଁ ଭଲ୍ ଭାବେ ଦେଖସି ବୋଲିକିରି ଲକ୍ଷ୍ମୀ କହେଲା। ହଁ, ହଁ, ତୁଇ ଏକ ନମ୍ବର ଲକ୍ଷ୍ମୀ ଗୋ ମା। ମୁଇଁ ଯେତେବେଲେ ପିଣ୍ଡା ଥିନି ବସିଥିଲି, ସେ ବୁଢ଼ୀ ଗୁଟେକେ ମାଗଲି, ଭାତ ମୁଠେ ଦେ ଗୋ, ମୋର୍ ପେଟ୍ ଘିଚି ନଉଛେ ବଏଲି ବେଲକେ, ହଁ ପୁତା, ଆନି ଦଉଛେଁ ବଏଲା। ଆର୍ ବୁଢ଼ୀ ସମିଗଲା ଯେ ତାର୍ କଣ୍ଟେ ତି ନି ବସି ପାରଲୁ, ମତେ ନି ଆନି ଦେଲା, ମୋର୍ ପୁଟା ଘିଚି ନେଇଗଲା। ଗୁଟେ ବୁଢ଼ା ଗୁଟେକେ କହେଲି, ହଁ ଆନି ଦଉଛେଁ ବଏଲା, ବୁଢ଼ା ବି ନି ଆନି ଦେଲା। ମୋର୍ ଜୀବନ ପଲେଇ ଯାଇଥିଲା ନ। ତୁଇ ସେ ଲକ୍ଷ୍ମୀ ତ ମା, ଯା ଯା, ତୁଇ ବଡ଼୍ ନି ହୋ। ଲକ୍ଷ୍ମୀ ପଲେଇଗଲା। ଧର୍ମ କେ ଯେ ଆଶା, ହଁ, ଦୁଇ ଲୋକ ତ ଖତମ୍ ହେଲେ ନ ମୋରଟା ଡିଗ୍ରୀ ହେବା। ଆର୍ ଧର୍ମ ସତ୍ ହେଇକରି। ହଁ, ତୋର୍ ନାଁ କାଣା ବାବୁ? ମୋର୍ ନାଁ ଧର୍ମଦେବ। ତୋର୍ କାମ କାଣା? ମୁଇଁ ନବଖଣ୍ଡ ପୃଥିବୀରେ ସବୁ ଧର୍ମେ ଧର୍ମେ ଚଲଉଛେଁ। ନ୍ୟାୟ ଅନ୍ୟାୟ ସବୁ ମୁଇଁ ଦେଖୁଛେଁ। ଆରୁ ଏକ ନମ୍ବରରେ ରଖୁଛେଁ। ହଁ, ତୁଇ ଯେନ୍ ଧର୍ମ କରୁଛୁ, ମୋର୍ କଥାଟେ ଶୁଣ୍। ମୁଇଁ ଆସିକରି ପିଣ୍ଡାର୍ କନେ ଶୁଇଛେଁ, ଚୋର୍ ମାନେ ଗାଁକେ ସମଲେ, ଆର୍ ବୁଚକା ଗୁଟେ ଛାଡ଼ିକରି ପଲେଇ ଗଲେ, ମେଲଥା ଧରିକରି। ସେ ବୁଚକା ଯେତେବେଲେ ଦେଖିଲେ, ଲେଟ୍ ମାରିଦେଲେ ଯେ କନେ ମୁଇଁ ଶୁଇଥାଏଁ। ଏକେସାଥ ମେଲା ଯେତେବେଲେ ପକେଇଦେଲେ ମୋର୍ ଦିହେଁ, ରକ୍ଷା କର ର ର ବୋଲି ପାରଲୁ, ମୋର୍ ଦେହ ଫୁଲିଗଲା। ମତେ ବାନ୍ଧି ନେଲେ, ବାନ୍ଧି ନେଇକରି ମତେ ଜେଲେ ଢୁକେଇଦେଲେ। ତୁଇ କାଁ ବଡ଼୍ ହେବୁ? ତୁଇ ବଡ଼୍ ନି ହେବୁ। ପିଟିଲେ କି ନି କହ? ଆର୍ କାଁ କରସି ଧର୍ମ? ଛାଡ଼, ସେ ବି ବଡ଼୍ ନାଇଁ କଲା। କର୍ମ କେ ଯେ ଆସ, ତୋର୍ କାମ କାଣାଟା? ମୁଇଁ କର୍ମରେ ଲେଖିଦେସି ତାକର୍ କପାଲେ, ଯେ ଯେନ୍ କାମ କରବା, ସେଟା ସେ ଭୋଗ କରବା। ରଜାର ପୁଅ ରଜା, ଗନ୍ତିଆର ପୁଅ ଗନ୍ତିଆ, ଜମିଦାରର ପୁଅ ଜମିଦାର, ଯେ ଯେନ୍ଟା କମାବା, ସେଟା ସେ ଖାଏବା ଆର୍ ସେ ଭୋଗ କରବା। ରାଇଟ୍। କର୍ମ ହିଁ ବଡ଼। କର୍ମରୁ ଆର୍ ଉଞ୍ଜା ଲୋକ୍ କିଏ ବଡ଼ ନାଇଁ। ଆପଣମାନେ ଜ୍ଞାନ କରି ଶୁନ, ଆର୍ ତୁମେ ଠିକ୍ କର୍ମ କରି କରି କମାବ, ଧନ ଜନ ବାଲ୍ ବାଚ୍ଚା ସବୁ ଭଲ୍ ଭାବେ ରହେବା। ଆରୁ ପରର୍ କମାଲାଟାକେ ଆଶ୍ରା କଲେ ସେ ମୁନୁଷ୍ ଗଜା ନି ଦିଏ। କର୍ମକେ ଆଦରି କରି ମାଏଟ୍ କୁଡ଼, ଭୂତି କର, ମାଗି ଖ, ସବୁ କର, ସେ କର୍ମ ହିଁ ପୃଥିବୀରେ ବଡ଼। ଆପଣ ଭୁଲ ତ୍ରୁଟି କ୍ଷମା କରିବେ।